ଓଡ଼ିଶାର ଅଗଣିତ ଶ୍ରୋତା ବନ୍ଧୁମାନଙ୍କୁ ମୋ ବୃନ୍ଦାବନ ମେହେର ତରଫରୁ ପବିତ୍ର ନୂଆଖାଇର ଜୁହାର, ଆସୁଥିବା ଦଶହରାର ଶୁଭ ଅଭିନନ୍ଦନ। ଆପଣମାନେ ଭେଟି ଦଉଛୁ ଦୁର୍ଗା ପୂଜା ତଥା ନୂଆଖାଇ ଉପଲକ୍ଷେ ବହୁତ ସୁନ୍ଦର HD video ଗୁଟେ। ଆପଣ ଦେଖିବେ, ଏନ୍ଜୟ କରବେ। ଗୀତକେ ଗାଇଛନ୍ ପ୍ରକାଶ ଜାଲ। ଆଉ ତେବେ ଆସୁନ୍ ଦେଖମା ଷ୍ଟୁଡିଓ ମେଲୋଡି ବରଗଡ଼ରେ ରେକର୍ଡିଂ ହେଇଥିବା ଏ ବହୁତ ସୁନ୍ଦର ଗୀତ, ଯେନ୍ ଗୀତର ମିଠା ମିଜାଜ ଆପଣମାନେ ଦେଖିଛନ୍। ନାଇଁ ଭୁଲବେ, ୟୁଟ୍ୟୁବ ଚ୍ୟାନେଲକୁ ଯେନ୍ ଯେନ୍ ଗୀତ ଆପଣ ପାଉଛେ ସବସ୍କ୍ରାଇବ କରବେ, ନୂଆ ନୂଆ ଗୀତ ପାଇବେ। ଆମର ଯେନ୍ ସୁଟିଂ କରିଛନ୍ ତାକୁ ମଧ୍ୟ ଆମେ ବହୁତ ବହୁତ ଧନ୍ୟବାଦ ଦଉଛୁ। ଆସୁନ୍ ଦେଖମା, ଏନ୍ଜୟ କର୍ମା ପ୍ରକାଶ ଜାଲ ଗାଇଥିବା super duper hit studio version HD video. ଧନ୍ୟବାଦ, ନମସ୍କାର। ଏ ମୋର ନୂଆ ସଜନୀ, ଏ ମୋର ନୂଆ ସଜନୀ, ତୁଇ मोर दिल की रानी, दिल की रानी। ସରମିଲତା ମୋର୍ କସି ଧାଙ୍ଗିରି, ଭଲ୍ ପାଇଲ ଯାଉଛୁ ଭୁଲି। ସରମିଲତା ମୋର୍ କସି ଧାଙ୍ଗିରି, ଭଲ୍ ପାଇଲ ଯାଉଛୁ ଭୁଲି। ଭୁଲି ନାଇଁ ଯିବୁ ଧନ ଆମର୍ ପିରତି। ଏ ମୋର୍ ନୂଆ ସଜନୀ, ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଭାବି ନେଇଛେଁ ମୁଇଁ କର୍ମି ଜୀବନ ସାଥୀ, ତୁଇ ସୁଖ ଦୁଃଖ ମୋର୍ ଗୋ, ତୁଇ ଦିନ ରାତି। ହୋ ହୋ, ଦିଲେ ତି କରିଥିଲୁ ପ୍ରେମର ଘର, ଭାଙ୍ଗି ଦେଇ ଚାଲି ଗଲୁ ଲୋ ସୁନାର ସଂସାର। ଭୁଲି ନାଇଁ ଯିବୁ ଧନ ଆମର୍ ପିରତି। ଏ ମୋର୍ ନୂଆ ସଜନୀ, ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ତୋର୍ ଚେହେରା ଦେଖି ବୁଢ଼ା ହେଉଛେ ଧଙ୍ଗରା, ଯେ ଦେଖଲେ ସଭେ ସତେ ଗୋ ହେସନ୍ ତରା ତରା। ହୋ, ପ୍ରେମ ରାଇଜର୍ ତୁଇ ଧନ ରାଜକୁମାରୀ, ଦିଲ୍ ଭିତରେ ରହିଛୁ ଲୋ କନ୍ୟାକୁମାରୀ। ଭୁଲି ନାଇଁ ଯିବୁ ଧନ ଆମର୍ ପିରତି। ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ସରମିଲତା ମୋର୍ କସି ଢାଙ୍ଗିରି, ଭଲ୍ ପାଇଲ ଯାଉଛୁ ଭୁଲି। ସରମିଲତା ମୋର୍ କସି ଢାଙ୍ଗିରି, ଭଲ୍ ପାଇଲ ଯାଉଛୁ ଭୁଲି। ଭୁଲି ନାଇଁ ଯିବୁ ଧନ ଆମର୍ ପିରତି। ଏ ମୋର୍ ନୂଆ ସଜନୀ, ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏ ମୋର୍ ନୂଆ ସଜନୀ, ତୁଇ ତ ମୋର୍ ଦିଲ୍ କି ରାନୀ। ଏକ ରଙ୍ଗମଞ୍ଚରେ ଅର୍କେଷ୍ଟ୍ରା ଦେଖିବା ପାଇଁ ଚାହୁଁଛନ୍ତି ପ୍ରକାଶ ଜାଲ ତଥା ହେମନ୍ତ କଠାର, ବୃନ୍ଦା ମେହେର ମେହେରଙ୍କୁ ଯଦି ଦେଖିବା ପାଇଁ ଚାହୁଁଛନ୍ତି, ଯୋଗାଯୋଗ କରିବା ପାଇଁ ଭୁଲିବେନି। ସମ୍ବଲପୁରୀ ରନିଂ ସମ୍ବଲପୁରୀ ଷ୍ଟେଜ୍ ପ୍ରୋଗ୍ରାମ ସାଥିଆ ମେଲୋଡି ସଙ୍ଗୀତ ସାରେଗାମା। କଣ୍ଟାକ୍ଟ କରିବାର ମୋବାଇଲ ନମ୍ବର ହେଲା 8658385208। ଆଉ ଏକ ନମ୍ବର 99385493 2। ଧନ୍ୟବାଦ।